ହ୍ୟାଲୋ, ହାଏ, ସଲାମ, ନମସ୍ତେ ଆର୍ କେନ୍ତା ଅଛ ସମସ୍ତେ? ଆଶା କରୁଛେ କି ଆପଣମାନେ ବହୁତଟେ ବଢ଼ିଆ ଥିବେ। ତ ଫ୍ରେଣ୍ଡସ୍, ଫେର୍ ଗୁଟେ ନୂଆ ଭିଡ଼ିଓକେ ୱେଲକମ୍ କରୁଛେ ମୋର୍ ବୁଧୁ ବ୍ଲଗ୍ ରେସିପି 79 ୟୁଟ୍ୟୁବ୍ ଚ୍ୟାନେଲ୍କେ। ତ ଫ୍ରେଣ୍ଡସ୍, ଆଜି ମୁଇଁ କିଛି ମାଖନ୍ ପୁର୍ର ଆପଣମାନଙ୍କୁ ରେସିପି ଦେଖାମି। ଆରୁ ଫ୍ରେଣ୍ଡସ୍, ପୁରା ଦେଶୀ ହିସାବେ ଏକା ଦେଖାମି ଆପଣମାନଙ୍କୁ। ଆର୍ ମୁଇଁ ଯେନ୍ ଜିନିଷ୍ କରସି ସବୁ ଦେଶୀ ହିସାବେ ଏକା ହେସି। ଆର୍ ମୁଇଁ ଆପଣମାନଙ୍କୁ ଦେଶୀ ହିସାବେ ଏକା ଦେଖାମି। ତ ଫ୍ରେଣ୍ଡସ୍, ଚାଲ ଷ୍ଟାର୍ଟ କର୍ମା ଆମର୍ ଆଜିର୍ ଭିଡ଼ିଓ। ତ ଫ୍ରେଣ୍ଡସ୍, ଯଦି ବି ଭଲ୍ ଲାଗିଥିବା ଭିଡ଼ିଓ ତ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆର୍ ଭିଡ଼ିଓକେ ପୁରା ଫୁଲ୍ ୱାଚ୍ କରବେ। ତ ଫ୍ରେଣ୍ଡସ୍, ଚାଲ ଷ୍ଟାର୍ଟ କର୍ମା ଆମର୍ ଆଜିର୍ ଭିଡ଼ିଓ, ମାଖନ୍ ପୁର୍ ଭଜା ରେସିପି।